ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍ ମାନେ, ମୁଇଁ ପହେଲା ଆପଣମାନକେ ସମସ୍ତଙ୍କେ ମୋର୍ ଚ୍ୟାନେଲ୍କେ ୱେଲକମ୍ ଜଣାଉଛେଁ ଆଉ ଷ୍ଟାର୍ଟ କରୁଛେଁ ଆଜିର୍ ଭିଡ଼ିଓ। ଦେଖୁନ୍, ଆମେ ଏଇଟା ବଦ୍ରିନାଥରେ ପହଞ୍ଚି ଗଲୁନ ଆଉ ଏଇଟା ବଦ୍ରିନାଥକେ ୱେଲକମ୍ କରବାର୍ ଲାଗି ଗୋଟେ ବୋର୍ଡ ଅଛେ, ତାପରେ ଆଉ ଗୋଟେ ବୋର୍ଡ ଅଛେ। ଏଟା ବଦ୍ରିନାଥକେ ସ୍ମାର୍ଟ ହିଲ୍ ଷ୍ଟେସନ୍ ବନାବାର୍ ଲାଗି ଯେନ୍ ପ୍ରୋଜେକ୍ଟ ବନା ହେଇଛେ, ସେ ପ୍ରୋଜେକ୍ଟର ଏଇଟା ବୋର୍ଡ ଅଛେ। ଏଇଟା ହଉଛେ ଅଲକାନନ୍ଦା ନଦୀ। ଆଉ ନଦୀ ଦେଖୁନ୍, ପାହାଡ଼ ତଲେ ଘର୍ ମାନେ ଅଛେ, ତାପରେ ଅଲକାନନ୍ଦା ନଦୀ କେତେ ସୁନ୍ଦର କି ସଜେଇକି ରଖିଛେ। ଆଉ ଏଇଟା ଗୁଟେ ଲୋକଟେ ବିକି ଆନଲା ଶାଲ୍, ତ ଆମେ ଆସ୍ଲା ବେଲେ ଘିନ୍ମୁ କହେଲୁ ତାକେ। ଦେଖୁନ୍, ଏଇଟା ଆମେ ଟାଉନ୍ ଭିତରକେ ଏଣ୍ଟ୍ରି କରୁଛୁଁ। ଆଉ ଆମର୍ ହୋଟେଲ୍ ପାଖ୍କେ ଆମେ ପଲେଇ ଆସ୍ଲୁନ। ଆମେ ହୋଟେଲ୍କେ ଏଇଟା ପହଞ୍ଚିଲୁନ, ତାପରେ ଇନୁ ସବୁ ସାମାନ ଆମେ ରଖିଦେମୁ ଆଉ ଇନୁ ବାହାରମୁ ମନ୍ଦିର୍କେ। ଆମ ହୋଟେଲରୁ ଏଇଟା ଗୁଟେ ସର୍ଟ ରାସ୍ତାଟେ ଅଛେ ମନ୍ଦିର୍କେ ଯିବାର୍ ଲାଗି, ତ ଏଇ ରାସ୍ତାରେ ଆମେ ଗଲୁ। ଏନେ ମାର୍କେଟ ଥିଲା ଆଉ ଷ୍ଟାର୍ଟ ଲାଷ୍ଟରେ ଆପଣମାନଙ୍କୁ ଦେଖାମି। ଦେଖୁନ୍, ଏଇଟା ରାସ୍ତା ପଲେଇ ଆସିଲାନ ମନ୍ଦିର୍କେ ଯିବାର୍ ଲାଗି। ବ୍ରିଜ୍ ପରେ ପରେ ମନ୍ଦିର୍ ଦିସ୍ଲାନ। ଦେଖୁନ୍, ବ୍ରିଜ୍ ପରେ ଏକା ମନ୍ଦିର୍ ଅଛେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ମନ୍ଦିର୍ ଦୁରେରୁ। ନଦୀ ତଳେ ଅଛେ ଆଉ ଉପରେ ମନ୍ଦିର୍। ତ ଫ୍ରେଣ୍ଡସ୍ ମାନେ, ଦେଖୁନ୍, ଆମେ ମନ୍ଦିର୍ର ପୁରା ପାଖ୍କେ ଆସ୍ଲୁନ। କେତେ ଲୋକ୍ ଅଛନ୍ ଯେ ଦେଖୁନ୍, ବହୁତ ବହୁତ ଭିଡ଼ ଥିଲେ। ଆମକେ ବହୁତ ଟାଇମ୍ ଅଟକିବାର୍କେ ପଡ଼ଲା, ତାପରେ ଯାଇକି ଆମେ ଦର୍ଶନ ପାଇଥିଲୁ। ଦେଖୁନ୍, ଫାଇନାଲି ଆମେ ମନ୍ଦିରରେ ପହଞ୍ଚି ଗଲୁନ। ଆଉ ଭୋଗ ଇନେ ବି ମିଲୁଥିଲା, ମାନେ ଯେନ୍ମାନେ ଧରିକି ଆସୁଥିଲେ ବାହାରୁ, ଆଉ ଇନେ ବି ଭୋଗ ମିଲୁଥିଲା, ଭୋଗ ଆଉ ତୁଲସୀ। ତ ସେନୁ ଆପଣ ଯଦି ମାନେ ଆସବେ, ଯଦି ଆପଣମାନେ ଦେଖିବେ, ସେନେ ଚପଲ ରଖବାର୍ ଲାଗି ବି ସୁବିଧା ଥିଲା, ମାନେ ଜାନୁ ଭୋଗ ଘିନବେ ସେନେ ଏକା ଚପଲ ରଖବେ। ଆମେ ଇନୁ ଭୋଗ ଘିନଲୁ ଆଉ ତାପରେ ଆମର ଚପଲ ଇନୁ ରଖିକି ଗଲୁ। ସମସ୍ତେ ପହଞ୍ଚିଲୁନ। ଥଣ୍ଡା ଲାଗୁଛେ ତ ସମସ୍ତେ ସ୍ୱେଟର ମାନେ ପିନ୍ଧିଛୁଁ। ଦେଖୁନ୍, ମନ୍ଦିର ଦେଖୁନ୍ କେନ୍ତା ଦିଶୁଛନ୍, ବହୁତ ସୁନ୍ଦର ଦିଶୁଛେ ମନ୍ଦିର। ମନ୍ଦିର ପାଖୁ ଦେଖୁନ୍ କେତେ କାରୁକାର୍ଯ୍ୟ ହେଇଛେ। ହେଡ଼କି ବଡ଼ ଲାଇନ୍ ଲମିଛନ୍ ଆଉ ଆମେ ଯାଇକି ହେନେ ଲାଇନ୍ ଲମୁ। ଫ୍ରେଣ୍ଡ ମାନେ, ଆମେ ଇଟା ଲାଇନ୍ରେ ଲମ୍ଲୁନ। ଦେଖୁନ୍, ମୋର୍ ପଛେ ମା ଅଛନ୍, ଆଗେ ବାପା ଆର୍ ବାବୁ ଅଛନ୍, ମାଉସୀ ଅଛନ୍। କେତେ ଭିଡ଼ ଦେଖୁନ୍। ଖରାରେ ବୁଲି ବୁଲି ପିମ୍ପଲ୍ସ ହେଇଗଲାନ ମୋର୍ ମୁହେଁ। ମନ୍ଦିର୍କେ ଆସିକି ସମସ୍ତେ ମାନେ ଫୋନ୍ କରୁଛନ୍ ତାଙ୍କର୍ ଫ୍ୟାମିଲି ମାନକେ ଆଉ ଦେଖଉଛନ୍, ଆମେ ମନ୍ଦିର୍କେ ଆସିଛୁଁ। ତ ସମସ୍ତେ ଦେଖୁଥିଲେ ଭିଡ଼ିଓ କଲ୍ରେ। ହେଲେ ଭିତର୍କେ ଦେଖେଇ ନାଇଁ ହଉଥାଇ, ମାନେ ପୁରା ଭିତରର୍ ଫଟୋ ଉଠାବାର୍ ଲାଗି ମନା ଥିଲା, ଭିଡ଼ିଓ କରବାର୍ ଲାଗି ମନା ଥିଲା, ତ ପୁରା ଭିତରର୍ଟା ନାଇଁ କରି। ରଖିଦେ, ରଖିଦେ। ମନ୍ଦିର୍ କେତେ ସୁନ୍ଦର୍ କାରୁକାର୍ଯ୍ୟ ହେଇଛେ, ଦେଖୁନ୍। ବହୁତ ସୁନ୍ଦର୍ ୱାର୍କ ହେଇଛେ। ଆଉ ଏଟା ଆମେ ଏନ୍କେ ମନ୍ଦିର୍ ଭିତରକେ ଆସ୍ଲୁନ ଆଉ ପୂଜା କରୁଛୁଁ। ମାନେ ମନ୍ଦିର୍ ଭିତରର୍ ଫଟୋ ଉଠାବାର୍ ଏଲାଉ ନାଇଁ ଥାଇ, ତ ଭିତରର୍ ଫଟୋ ଆମେ ନାଇଁ ଉଠେଇ। ଏଇଟା ବାଟୁ ଯେନ୍ ଉଠେଇଥିଲୁ, ମାନେ ବାଟେ ଠିଆ ହେଇକି ଯେତେ ଦିଶଲା ହେତ୍କି ଏକା ଉଠେଇଥିଲୁ। थोड़ा आगे जाके ले लेना, सामने। इधर फेस नहीं है, फेस इधर है ना। इधर नीचे रखना है, पॉकेट में। हाँ। इधर रखना है, इधर ही, पॉकेट में। इधर ये देख लेंगे ना। ଏଇଟା ହଉଛେ ମନ୍ଦିରର ବେକ୍ ସାଇଡ୍। ଦେଖୁନ୍, କେଦାରନାଥ ଷ୍ଟାଇଲର ହେଇଛେ। ଆଉ ଏଇଟା ମନ୍ଦିରର ବେକ୍ ସାଇଡ୍ରେ ଏଇଟା ଫେର୍ ଏନ୍ତା ଥିଲା। ଦେଖୁନ୍, ଏଇଟା ଆଉ ଅଲଗା ମହାପ୍ରଭୁ ମାନକେ ପୂଜା କରୁଥିଲେ, ସାଧୁ ବାବା ମାନେ ବି ଥିଲେ। ଆମେ ଏଇଟା ଏବେ ମନ୍ଦିରର ଭିତରେ ଅଛୁ, ମାନେ ମନ୍ଦିରର ବେକ୍ ସାଇଡ୍ରେ ଅଛୁ। ମନ୍ଦିର ବେକ୍ ସାଇଡ୍ରେ ଆଉ ମନ୍ଦିର ମାନେ ବି ଥିଲା, ଛୋଟ ଛୋଟ ମନ୍ଦିର ମାନେ। ଦେଖୁନ୍, ପାହାଡ଼ ଦେଖୁନ୍, ପାହାଡ଼ରେ କେତେ ବରଫ ପଡ଼ିଛେ ଯେ ମାନେ ବହୁତ ଥଣ୍ଡା ଲାଗୁଥିଲା। ବେକ୍ ସାଇଡ୍ରେ ଦେଖୁନ୍, ଏଇଟା ମନ୍ଦିର ମାନେ ଅଛି ଆଉ ପୂଜା କରୁଥିଲେ, ପୂଜାରୀ ମାନେ ବି ଥିଲେ ବହୁତଟେ। ଦେଖୁନ୍, ଏନେ ଯେନ୍ ମନ୍ଦିର ମାନେ ଅଛେ, ଏଇଟା ହଉଛନ୍ ବଜରଙ୍ଗବଲୀଙ୍କର ମନ୍ଦିର, ଶ୍ରୀ ନର ନାରାୟଣ ମନ୍ଦିର। ଦେଖୁନ୍, ନର ନାରାୟଣ ମନ୍ଦିର। ଆଉ ଏଇଟା କ୍ଷେତ୍ରପାଲଙ୍କର ମନ୍ଦିର। ଏଇଟା ଭିତରକେ ଆଉ ଥରେ ଦର୍ଶନ କରିଯିବା ଲାଗି ଏନେ ଆଉ ଗୋଟେ ଲାଇନ୍ ଲମ୍ବି। ଆଉ ଏଇଟା ଗୋଟେ ଶିବ ମନ୍ଦିର, ଏଇଟା ହଉଛନ୍ ଦ୍ୱିତୀୟ କେଦାରନାଥ। ଇନର ପଣ୍ଡିତ କହିଲେ, ମାନେ ଇ ଶିବଲିଙ୍ଗ ଯେନ୍ତା, କେଦାରନାଥର ଶିବଲିଙ୍ଗ ବି ସେନ୍ତା ଦିଶସନ୍। ଫ୍ରେଣ୍ଡସ୍ ମାନେ, ଦେଖୁନ୍, ଏଇଟା ବଦ୍ରିନାଥର ପୁରା ମନ୍ଦିରର ଫୁଲ୍ ପିକ୍ଚର। ତାପରେ ଆମେ ଇନୁ ଫଟୋ ଉଠେଇ ସାରଲୁ ମନ୍ଦିରର। ତାପରେ ଇନୁ ଆମେ ହୋଟେଲକେ ପଲାଲୁ। ଆଉ ଦେଖୁନ୍, ଆଜି ନେକ୍ସଟ ଦିନ ଇଟା ହେଇଗଲାନ। ଆଉ ଆଜି ଆମେ ଇନକେ ଫେର୍ ଆଇସୁଁ ମନ୍ଦିରକେ, ମାନେ ଇନେ ଆମର୍ ପିଣ୍ଡ ଦେବାର୍ ଅଛେ, ମା ବାପା ପିଣ୍ଡ ଦେବେ ଇନେ। ପୂର୍ବ ପୁରୁଷଙ୍କୁ ଏ ବଦ୍ରିନାଥରେ ପିଣ୍ଡ ଦିଆ ହେସି। ଆଉ ଇନେ ପିଣ୍ଡ ଦେଲେ ପୂର୍ବ ପୁରୁଷମାନେ ମୁକ୍ତି ପାଇଯାଏସନ୍ ବୋଲି କହେସନ୍। ଆଉ ତାକର୍ ମାନେ ଇନେ ପିଣ୍ଡ ଦେଲେ ତାପରେ ଇନେ ଆର୍ ଶ୍ରାଦ୍ଧ ନାଇଁ କଲେ ବି ଚଲସି, ଘରେ ବସନ୍। ଦେଖୁନ୍, ମା ବାପା ଏଇଟା ପିଣ୍ଡ ଦଉଛନ୍, ମଉସା ମାଉସୀ ବି ଦଉଛନ୍ ଆଉ ମା ବାପା ବି ଦଉଛନ୍। ଇନେ ପିଣ୍ଡ ଦେଇ ସାରବେ, ତାପରେ ଆମେ ଇନୁ ପଲାମୁ। ତାପରେ ଆମେ ହରିଦ୍ୱାରକେ ବେକ୍ କରମୁ। ଆମେ କାଲି ରାତିନ୍‌କେ ଆସ୍ଲୁ, ତ କାଲି ଆମେ ଫଟୋ ଉଠେଇ ନାଇଁ ପାରଲୁ, ତ ଆଜି କେତେ ପିକ୍ଚର କ୍ଲିକ୍ ବି କଲୁ, ମାନେ କରମୁ, ଆଉ ତାପରେ ଯିମୁ ହୋଟେଲକେ। ତାପରେ ହୋଟେଲରୁ ସେନୁ ଆମେ ଘରକେ ବାହାରମୁ। ଘରକେ ମାନେ ହରିଦ୍ୱାରକେ ବାହାରମୁ। ଘରକେ ତ ଯିବାର୍ ଲାଗି ଆମକେ ଆଉ ଲାଗ୍‌ବା ତେଲ୍। ତ ଆମେ ଏବେକା ଇନୁ ଫଟୋ କ୍ଲିକ୍ କଲୁ। ଆଉ ତାପରେ ଏଟା ହୋଟେଲକେ ବାହାରୁଛୁଁ ଯିବାର୍ ଲାଗି। ଫ୍ରେଣ୍ଡସ୍ ମାନେ, ଏଇଟା ହଉଛେ ଇନର୍ ମାର୍କେଟ। ଇନେ ଭୋଗ ମାନେ ମିଲୁଥିଲା, ତାପରେ ମାଲି, ମୁଦି, ହେନ୍ତା ମାନେ ମିଲୁଥିଲା। ଆଉ ଦେଖୁନ୍, ପିତଲର ସାମାନ, ପିତଲର ମୂର୍ତ୍ତି ମାନେ ବହୁତ ସୁନ୍ଦର ସୁନ୍ଦରଟା ମାନେ ଥିଲା। ଆଉ ଶୀତର ଜିନିଷ୍ ମାନେ, ଜ୍ୟାକେଟ୍, ମଫଲର, ହେନ୍ତା ଜିନିଷ୍ ମାନେ ବି ଥିଲା ଇନେ। ମନ୍ଦିରର ଫଟୋ ମାନେ ବି ଥିଲା ମହାପ୍ରଭୁଙ୍କର। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଦେଖିଲେ ବଦ୍ରିନାଥ ମନ୍ଦିର, ଆଉ କେନ୍ତା ଲାଗଲା ଆପଣମାନେ ଯେ ମତେ କମେଣ୍ଟ କରିକି କହିବେ। ଇନର୍ ମାର୍କେଟ ବି ଆପଣମାନେ ଦେଖିଲେ, କେନ୍ଟା ଆପଣଙ୍କୁ ବେଶୀ ଭଲ୍ ଲାଗଲା ମତେ କମେଣ୍ଟ କରବେ। ଆଉ ଆର୍ ଆଜି ତ ଭିଡ଼ିଓ ମୁଇଁ ଏତ୍କିରେ ରଖ୍ମି, ଆର୍ ଆମେ ଫେର୍ ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼୍ମା। ଆର୍ ଫ୍ରେଣ୍ଡସ୍ ମାନେ, ଭିଡ଼ିଓ କେନ୍ତା ଲାଗଲା ଯେ ଆପଣମାନେ ମତେ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଯେନ୍‌ମାନେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ପ୍ଲିଜ୍ ସେମାନେ ସବସ୍କ୍ରାଇବ୍ କରିଦେବେ, ଆଉ ଲାଇକ୍, କମେଣ୍ଟ ବି କରବେ, ସେୟାର ବି କରବେ। ତ ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓ ମୁଇଁ ଏତ୍କିରେ ରହୁଛେ, ଆମେ ନେକ୍ସଟ ଭିଡ଼ିଓରେ ଫେର୍ ଭେଟ୍ ପଡ଼୍ମା। ନମସ୍କାର, ବାଏ ବାଏ।